ହ୍ୟାଲୋ ସାଙ୍ଗମାନେ, ଫିର୍ ଥରେ ସ୍ୱାଗତ କରୁଛେଁ ମୋର୍ ନୂଆ ଭିଡିଓକେ। ତ ଆଜି ଆମେ ପଛଆଡ଼େ ହୁକ୍ ପଟି ଲାଗବାର୍ ବ୍ଲାଉଜର ସିଲେଇ ଶିଖ୍ମା। ତ ମୂଳରୁ ଶେଷ୍ ଯାଏଁ କେନ୍ତା କରି ସିଲାସନ୍, ଚାଲୁନ୍ ଦେଖମା ଆମେ। ତ ପହେଲା ଆମେ ଅସ୍ତର କପଡ଼ାକେ ଆଉ ମେନ୍ ଫେବ୍ରିକ୍‌ର କଟିଂ କରିଦେମା। ଦେଖୁନ୍, ଇଟା କଟିଂ ହେଇଗଲା। ବ୍ଲାଉଜ ଯେନ୍ତା କାଟସନ୍ ସେନ୍ତା କାଟି ନେବେ। ତାପରେ ଆମେ ସିଲାମା ଚାଲୁନ୍। ତ ପହେଲା ଆମେ ଏସ୍ ପଟିର ସିଲେଇ କରିଦେମା। ଦେଖୁନ୍, ଏନ୍ତା ସାଇଜ୍ କରି ରଖିନେବେ ଆଉ ତାର୍ ଚାରିଆଡ଼େ ଆମେ ସିଲେଇ ଦେଇଦେମା। ଦେଖୁନ୍, ଚାରିଆଡ଼େ ସିଲେଇ ଦେଇଦେବେ। ସିଲେଇ ସାରିଲା ପରେ ଆମେ ଯେତେ ଅଗିଲା କପଡ଼ାକେ ଏନ୍ତା ସବୁ କାଟିଦେମା। ଦେଖୁନ୍, ଏନ୍ତା କାଟିଦେବେ ସବୁକେ। ତାପରେ ଆର ଫାଲ୍‌କେ ବି ଏନ୍ତା କରି ସିଲେଇ ଦେଇଦେମା ଆମେ, ଚାରିଆଡ଼େ ଦେଇଦେମା। ଦେଖୁନ୍, ଚାରିଆଡ଼େ ସିଲେଇ ଦେଇ ସାରିଲା ପରେ ଫିର୍ ଆମେ ଅଗିଲା କପଡ଼ାମାନକୁ ସବୁ କାଟିଦେମା। ତ ଦେଖୁନ୍, ଇଟା ଦୁଇ ସାଇଡ୍‌ର ଏସ୍ ପଟି ସିଲେଇ ହେଇଗଲା। ତାପରେ ଆମେ କଟୋରୀର ସିଲେଇ କର୍ମା। ତ ଦେଖୁନ୍, ଇଟା କଟୋରୀର ଚାରିଆଡ଼େ ପହେଲା ସିଲେଇ ଦେବେ। ତ ଦେଖୁନ୍, କଟୋରୀର ଚାରିଆଡ଼େ ପୁରା ଏନ୍ତା କରି ସିଲେଇ ଦେବେ। ସିଲେଇ ସାରିଲା ପରେ ଆମେ ଯେତେ ଅଗିଲା କପଡ଼ାକେ ଏନ୍ତା କରି କାଟିନେମା ସାଇଜ୍ କରି। ଦେଖୁନ୍, ଏନ୍ତା କରି ସାଇଜ୍ କରି ଆମେ ଅଗିଲା କପଡ଼ାମାନକୁ ସବୁ କାଟିଦେମା। ତାପରେ କାଟି ସାରିଲା ପରେ ଆମେ ତାର ପ୍ଲିଟ୍ ଦେମା। ଚାଲୁନ୍, ତ ଏନ୍ତା କରି ପ୍ଲିଟ୍ ଦେଇଦେମା। ତାପରେ ଆମେ ସିଙ୍ଗଲ୍ କଟୋରୀକେ ଡବଲ୍ କଟୋରୀ କରବାର୍ ଲାଗି ଦୁଇ ଆଡ଼େ ଅଧା ଅଧା ଇଞ୍ଚ ଚିହ୍ନା ଦେଇକରି ଏନ୍ତା ଆମେ ଗୋଲ୍ ସେପ୍ ଦେଇଦେମା। ତାପରେ ଆମେ ସିଲେଇ ଦେମା। ଦେଖୁନ୍, ସିଙ୍ଗଲ୍ କଟୋରୀଟା ଡବଲ୍ କଟୋରୀ ହେଇଗଲା। ଦେଖୁନ୍, ଏନ୍ତା କରି ଡବଲ୍ କଟୋରୀ କରିବେ। ତାପରେ ଆର କଟୋରୀର ବି ସିଲେଇ ଆମେ ଏନ୍ତା କରିଦେମା। ତାପରେ ସିଲେଇ ସାରିଲା ପରେ ଆମେ ଯେତେ ବି ଅଗିଲା କପଡ଼ାମାନକୁ ଏନ୍ତା କରି କାଟିନେମା ସବୁ ସାଇଜ୍ କରି କରି। ଦେଖୁନ୍, ମେନ୍ ଫେବ୍ରିକ୍‌କେ ସବୁବେଲେ ଅଧିକା କରି କାଟିଥିବେ ଆଉ ଏନ୍ତା କରି ସିଲାବେ। ତ ଏଥି ବି ଆମେ ପ୍ଲିଟ୍ ଦେଇଦେମା। ଦେଖୁନ୍, ସିଙ୍ଗଲ୍ କଟୋରୀକେ ଡବଲ୍ କଟୋରୀ କରିଦେମା। ଦେଖୁନ୍, ଇଟା ଦୁଇ କଟୋରୀ ସିଲେଇ ହେଇଗଲା ଆଉ ଏସ୍ ପଟିର ବି ସିଲେଇ ହେଇଗଲା। ତାପରେ ଆମେ ଏସ୍ ପଟିକେ କଟୋରୀର ସାଙ୍ଗେ ଜୁଡ଼ାମା। ଦେଖୁନ୍, ତ ଏନ୍ତା କରି ସିଲେଇ ଦେଇଦେବେ। ଦେଖୁନ୍। ତାପରେ ସିଲେଇ ସାରିଲା ପରେ ତାର୍ ଉପରେ ଫେର୍ ଗୁଟେ ସିଲେଇ ଦେଇଦେବେ। ଏଟା ହେଇଗଲା। ତ ସାଇଜ୍ କରି କାଟି ନେବେ ଏତକା କପଡ଼ାମାନକୁ। ଦେଖୁନ୍, ଏଟା କଟୋରୀ ସାଙ୍ଗେ ଏସ୍ ପଟିର ସିଲେଇ ହେଇଗଲା। ତାପରେ ଆର ସାଇଡ୍‌ରଟା ବି ଏନ୍ତା କରି ସିଲେଇ ଦେଇଦେବେ। ଦେଖୁନ୍। ତ ଏଇଟା ଦୁଇ ସାଇଡ୍‌ର ସିଲେଇ ହେଇଗଲା, ଦେଖୁନ୍। ତାପରେ ଆମେ ଏଟାକେ ମଝିରେ ଜଏଣ୍ଟ କରିଦେମା, କାଁ କରି ପଛ ଆଡ଼େ ହୁକ୍ ପଟି ଲାଗ୍‌ବା। ତ ଆମେ ଏନ୍ତା କରି ପହେଲା ସାଇଜ୍ କରି ରଖିଦେମା ଓ ତାର ଗଲାର ସେପ୍ ଦେଇଦେମା ଆମେ। ଗଲା 5.5 ଇଞ୍ଚରେ ଚିହ୍ନାଟେ ଦେଇଦେମା ଆମେ। ତାପରେ ଏନ୍ତା ଗଲାର ଗୋଲ୍ ସେପ୍ ଦେଇଦେମା ଆଉ ଆମେ ତାର କଟିଂ କରିଦେମା। ଦେଖୁନ୍, ତାହାର କଟିଂ କରି ସାରିଲା ପରେ ଆମେ ତାକେ ମଝିରେ ଆମେ ସିଲେଇ କର୍ମା। ଦେଖୁନ୍, ମଝିରେ ସିଲେଇ କର୍ମା। ତ ପହେଲା ଆମେ ସିଧାରେ ସିଲେଇଟେ ଦେଇଦେମା, ଅଣ୍ଡରଗ୍ରାଉଣ୍ଡ ସିଲେଇ ହେବାର୍ ଲାଗି ସିଧା କରି କରି ଆମେ ସିଲେଇଟେ ଦେଇଦେମା। ଦେଖୁନ୍। ଦେଖୁନ୍, ଏଟା ସିଲେଇ ସାରିଲା ପରେ ଆମେ ତାକେ ଉଲ୍ଟେଇ କରି ଫିର୍ ଉଲ୍ଟିଆ ସିଲେଇଟେ ଦେମା। ଦେଖୁନ୍, ଏନ୍ତା କରି ଉଲ୍ଟେଇ କରି ଫେର୍ ଉଲ୍ଟା ସିଲେଇଟେ ଦେଇଦେମା। ତାପରେ ଆମେ ତାର୍ ଉପରେ ଗୁଟେ ସିଲେଇଟେ ଦେଇଦେମା। ଦେଖୁନ୍, ତାର୍ ଉପରେ ଗୁଟେ ଆମେ ଫେର୍ ସିଲେଇଟେ ଦେଇଦେମା। ଦେଖୁନ୍, ଇଟାର ସିଲେଇ ହେଇଗଲା। ତାପରେ ଆମେ ଭି ପଟିର ସିଲେଇ କର୍ମା। ତ ଦେଖୁନ୍, ପହେଲା ଆମେ ଭି ପଟିର ଦୁଇଟାକେ ଜଏଣ୍ଟ କରିଦେମା। ଦେଖୁନ୍, ଜଏଣ୍ଟ କରି ସାରିଲା ପରେ, ସିଲେଇ ସାରିଲା ପରେ ଆମେ ମେନ୍ ଫେବ୍ରିକ୍ରେ ଏନ୍ତା କରି ଥୋଇଦେମା ଓ ତଲ ଆଡ଼େ ଗୁଟେ ଆମେ ଏନ୍ତା କରି ସିଲେଇ ଦେଇଦେମା। ଦେଖୁନ୍, ତଲ ଆଡ଼େ ଗୁଟେ ସିଲେଇ ସିଧା ସିଧା ଦେଇଦେମା। ତ ସିଲେଇ ସାରିଲା ପରେ ଆମେ ତାକେ ଲେହେଟେଇ କରି ଆମେ, ଦେଖୁନ୍, ଏନ୍ତା ଲେହେଟେଇ କରି ଏନ୍ତା ନଖରେ ଏନ୍ତା ପ୍ରେସ୍ କରିଦେବେ। ତାପରେ ଆମେ ଉଲ୍ଟେଇ କରି ଫେର୍ ତାର୍ ଉପରେ ଗୁଟେ ସିଲେଇଟେ ଦେଇଦେମା। ଦେଖୁନ୍, ଏନ୍ତା କରି ଉପରେ ସିଧା ସିଧା କରି ସିଲାବେ। ତାପରେ ଆମେ ଅଧିକା କପଡ଼ାକେ ଏନ୍ତା କରି କାଟିଦେମା। ଦେଖୁନ୍, ଅଧିକା କପଡ଼ାମାନକୁ ଏନ୍ତା କରି କାଟିଦେମା। କାଟି ସାରିଲା ପରେ ଆମେ ତାହାକେ ଜଏଣ୍ଟ କର୍ମା। ଦେଖୁନ୍, କେନ୍ତା କରି ଜଏଣ୍ଟ କର୍ମା ଯେ, ତ ଇଟା ଆମେ ଅଣ୍ଡରଗ୍ରାଉଣ୍ଡ ସିଲାମା। ତ ଆମେ ଇ ମେନ୍ ଫେବ୍ରିକ୍ର ଉପରେ ଗୁଟେ ଏନ୍ତା ଲେହେଟେଇ କରି ସିଲେଇ ଦେମା। ଦେଖୁନ୍, ପୁରା ସ୍କିପ୍ ଟିକେ ବି ନାଇଁ କରିବେ। ସ୍କିପ୍ କଲେ ଜାନି ନାଇଁ ପାରନ୍। ଯେନ୍ମାନେ ନୂଆ ଶିଖୁଛନ୍, ସେମାନେ ସ୍କିପ୍ କରି କରି ଦେଖିଲେ ଜାନି ନାଇଁ ପାରନ୍। ମୂଳରୁ ଶେଷ ଯାଏ ଦେଖିବେ ବେଲେ ସବୁ ପୁରା ଭଲସେ ଜାନିପାରବେ। ଆଉ ବ୍ଲାଉଜ୍ ଗୁଟେ ସିଲାବାର୍ ଲାଗି ତମକୁ ବି ବହୁତ ସହଜ ଲାଗ୍ବା। ଏଟା ସିଲେଇ ସାରିଲା ପରେ ତାପରେ ଆମେ ଏଟାକେ ଲେହେଟେଇ ଦେମା। ତାପରେ ଆମେ ଭିତର ଇଟାକେ ମଝି ଏନ୍ତା ମୁଡ଼ି ଦେମା ଆର୍ ତାର୍ ଉପରେ ଗୁଟେ, ଦେଖୁନ୍, ଏନ୍ତା ସିଲେଇ ଦେଇଦେମା। ଦେଖୁନ୍, ଏନ୍ତା କରି ଦେଖି ଦେଖି ସିଲାବେ। ଭିତରଟା ଯଦି ସିଲେଇ ହେଇଗଲେ ଫିର୍ ଭଲ୍ ନାଇଁ ହୁଏ, ତ ଦେଖି ଦେଖି ଏନ୍ତା କରି ସିଲାବେ। ଦେଖୁନ୍, ଏଟା ମଝିରେ ଭିତରେ ସିଲେଇ ରହେବା, ସିଲେଇ ବାହାରକେ ନାଇଁ ଦିଶେ। ଏଟା ହଉଛେ ଅଣ୍ଡରଗ୍ରାଉଣ୍ଡ ସିଲେଇ କହେସନ୍। ଦେଖୁନ୍, ତାପରେ ମଝି ଆମେ କଟ୍ ଟିକେ କରିଦେମା, ନାଇଁ ତ ଭି ପଟି ଭଲସେ ନାଇଁ ଲେହେଟେ। ତାପରେ ଆମେ ମଝି କପଡ଼ାକେ ଏନ୍ତା କରି ବାହାର କରିଦେମା। ଦେଖୁନ୍, ମଝିର କପଡ଼ାକେ ସବୁ ଏନ୍ତା ବାହାର କରିଦେମା। ତ ଦେଖୁନ୍, କପଡ଼ା ବାହାରକେ ଟିକେ ବି ନାଇଁ ବାହାରି ଆଉ ସବୁ ଅଣ୍ଡରଗ୍ରାଉଣ୍ଡ ସିଲେଇ ହେଇଗଲା। ଦେଖୁନ୍, ତା ଉପରେ ଆମେ ଫେର୍ ଗୁଟେ ସିଲେଇ ଦେଇଦେମା। ଦେଖୁନ୍, ତାର୍ ଉପରେ ଆମେ ଫେର୍ ଗୁଟେ ସିଲେଇ ଦେଇଦେମା। ଦେଖୁନ୍, ତା ଆଗ ଫାଲର ସିଲେଇ ହେଇଗଲା। ଦେଖୁନ୍, ପୁରା ଅଣ୍ଡରଗ୍ରାଉଣ୍ଡ ସିଲେଇ ହେଇଗଲା। ଦେଖୁନ୍, କେତେ ସୁନ୍ଦର ହେଇଗଲା। ତାପରେ ଆମେ ପଛ ଫାଲର ସିଲେଇ କର୍ମା। ତ ପହେଲା ଆମେ ଅସ୍ତର କପଡ଼ାକେ ମେନ୍ ଫେବ୍ରିକ୍ର ସାଙ୍ଗେ ଜଏଣ୍ଟ କରିଦେମା। ତ ପହେଲା ଆମେ ସାଇଜ୍ କରି ରଖିନେମା। ତାପରେ ତଲ ଆଡ଼େ ଆମେ କପଡ଼ା ଛାଡ଼ିଥିଲାଟା ମୁଡ଼ି କରି ସିଲାମା। ତ ଏନ୍ତା ମୁଡ଼ି ଦେବେ ଆଉ ସିଧା ସିଧା ସିଲେଇ ଦେବେ। ଏନ୍ତା ତଲ ଆଡ଼େ ସିଲେଇ ଦେଇଦେବେ। ଦେଖୁନ୍, ତ କପଡ଼ାମାନକୁ ପୁରା ସାଇଜ୍ ସାଇଜ୍ ରଖିକରି ସିଲାବେ। ତ ଯେନ୍ ଭଉଣୀମାନେ ନୂଆ କରି ମୋର୍ ଚ୍ୟାନେଲ୍‌କେ ଭିଜିଟ୍ କରିଛନ୍, ତ ସବସ୍କ୍ରାଇବ୍ ଟେ ଲେଖାନ୍ କରିଦେବେ। ଆଉ ଭିଡ଼ିଓଟା ଯଦି ବହୁତ ଭଲ୍ ଲାଗଲା ବେଲେ ଲାଇକ୍ ଟେ ଲେଖାନ୍ କରିଦେବେ। ଲାଇକ୍ ଟେ କଲେ ବହୁତ ଭଲ୍ ଲାଗ୍ସି, ମନ୍‌କେ ବହୁତ ଖୁସ୍ ଲାଗ୍ସି, ଭିଡ଼ିଓ ବନାବାର୍ ଲାଗି ଆହୁରି ଆହୁରି ଇଚ୍ଛା ହେସି। ତ ଏନ୍ତା କରି ଚାରିଆଡ଼େ ସିଲେଇ ଦେବେ। ଦେଖୁନ୍, ପଛ ପାରଟା ସିଲେଇ ହେଇଗଲା। ତାପରେ ଆମେ ଅଧିକା କପଡ଼ାମାନକୁ ଏନ୍ତା କରି କାଟିଦେମା। ତାପରେ କାଟି ସାରିଲା ପରେ ଆମେ ତାପରେ ପଛ ଫାଲରୁ ଆମେ ପ୍ଲିଟ୍ ଦେମା। ତ ସାଇଜ୍ କରି ରଖିଦେମା। ତାପରେ ଆମେ 4 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ତାପରେ ଉପରକେ ବି ଆମେ 4 ଇଞ୍ଚରେ ଗୁଟେ ଚିହ୍ନଟେ ଦେଇଦେମା। ଦେଖୁନ୍, ଦୁଇ ସାଇଡ଼୍ରେ ଚିହ୍ନ ଦେଇଦେମା। ଦେଖୁନ୍, ତାପରେ ଆମେ ତ ସିଲେଇ କର୍ମା। ତ ଏନ୍ତା କରି ପ୍ଲିଟ୍ ଦେବେ, ମଝିରେ ଗୁଟେ ସିଲେଇଟେ ଦେଇଦେବେ। ତାପରେ ଆମେ ଅଧା ଇଞ୍ଚ ମୁଡ଼ି କରି ଏନ୍ତା କରି ସିଲେଇଟେ ଦେଇଦେମା। ଦେଖୁନ୍, ଅଧା ଇଞ୍ଚ ଛାଡ଼ି କରି। ଏଇଟା ବି ଏନ୍ତା କରିଦେବେ। ଦେଖୁନ୍। ତ ଦେଖୁନ୍, ପଛ ଆଡ଼ର ସିଲେଇ ହେଇଗଲା। ତାପରେ ଆମେ ଇନୁ ସମାନ କରି ଏନ୍ତା ରଖିଦେମା ଆଉ ତାକେ କାଟିଦେମା ଏନ୍ତା କରି ସମାନ କରି। ତାପରେ ଇନ ଆମେ ହୁକ୍ ପଟ୍ଟି ଲଗାମା। ତ ହୁକ୍ ପଟ୍ଟି କେନ୍ତା ଲଗାସନ୍, ଚାଲୁନ୍ ଦେଖମା। ଟିକେ ଏନ୍ତା ରଖିନେବେ, ତଲ ଆଡ଼କେ ଟିକେ ମୋଡ଼ି ନେବେ ଓ ତା ଉପରେ ଏନ୍ତା ସିଲେଇଟେ ଦେଇଦେବେ। ଏଟା ସିଲେଇ ହେଇ ସାରିଲା ପରେ ଦେଖୁନ୍, ତାପରେ ଆମେ ଏଟାକେ ଲେହେଟି ନେମା, ତାର ଉପରେ ଫେର୍ ଗୁଟେ ସିଲେଇ ଦେଇଦେମା। ତାପରେ ଆମେ ଏଟାକେ ଦେଖୁନ୍ ଏନ୍ତା କରି ମୁଡ଼ି ଦେମା ଭିତର ଆଡ଼କେ, ଭିତର ଆଡ଼କେ ଏନ୍ତା ମୁଡ଼ି ଦେମା ଆଉ ଉପରେ ଆମେ ସିଲେଇଟେ ଦେଇଦେମା। ଦେଖୁନ୍, ତ ଏଟା ସିଲେଇ ହେଇଗଲା, ଏଟା ହୁକ୍ ପଟ୍ଟିର ସିଲେଇ ହେଇଗଲା। ତାପରେ ଆମେ ହୁକ୍ ଘରର ସିଲେଇ କର୍ମା। ତ କପଡ଼ା ଏନ୍ତା କରି ଆମେ ନେଇଯିମା ଆଉ ଉପର ଫାଲେ ଏନ୍ତା ରଖିକରି ଭିତର ଆଡ଼କେ ଟିକେ ମୁଡ଼ି କରି ଆମେ ଦେଖୁନ୍ ଭିତର ଆଡ଼କେ ମୁଡ଼ମା ଓ ସିଲେଇ ଦେମା। ଦେଖୁନ୍, ଏନ୍ତା କରି ସିଲେଇ ଦେଇଦେବେ। ତାପରେ ତାକେ ମୁଡ଼ି କରି ଫିର୍ ଥରେ ମୁଡ଼ି ଦେବେ ଓ ସିଲେଇ ଦେଇଦେମା ତା ଉପରେ। ଦେଖୁନ୍, ହୁକ୍ ପଟ୍ଟିଟା ସବୁବେଲେ ଭିତର ଆଡ଼କେ ରହେବା ଆଉ ହୁକ୍ ଘର ପଟ୍ଟିଟା ଟିକେ ବାହାରକେ ବାହାରି କରି ରହେବା। ଦେଖୁନ୍, ତାପରେ ତାର ଉପରେ ଆମେ ଫେର୍ ଗୁଟେ ସିଲେଇ ଦେଇଦେମା। ଦେଖୁନ୍, ଏଟା ହୁକ୍ ଘର୍ ହେଇଗଲା, ହୁକ୍ ଘର୍ର ପଟ୍ଟି ହେଇଗଲା, ଏଟା ହୁକ୍ର ପଟ୍ଟି ହେଇଗଲା। ତ ଏଟା ପଛ ଫାଲ୍ ରେଡ଼ି ହେଇଗଲା। ତାପରେ ଆମେ ପଛ ଫାଲ୍ ଆଉ ଆଗ ଫାଲ୍ର ସୋଲ୍ଡର୍କେ ମିଶେଇ କରି ସିଲେଇ କର୍ମା। ଦେଖୁନ୍, ସୋଲ୍ଡର୍ର ସିଲେଇ କର୍ମା। ତାପରେ ତାପରେ ସୋଲ୍ଡର୍ ସିଲେଇ ଦେବେ। ଅଧ୍କା କପଡ଼ା ମାନଙ୍କୁ କାଟି କାଟି ଦେଉଥିବେ, ସିଲେଇ ଭଲ୍ ହେସି। ତାପରେ ଆମେ ଆରେ ସୋଲ୍ଡର୍କେ ବି ଏନ୍ତା କରି ସିଲେଇ ଦେମା। ଦେଖୁନ୍, ଇଟା ସୋଲ୍ଡର୍ର ସିଲେଇ ହେଇଗଲା। ଦେଖୁନ୍, ପୁରା ସବୁ ସମାନ ସମାନ ହେଇଗଲା। ତାପରେ ଆମେ ହାତର ସିଲେଇ କର୍ମା। ତ ଇନ ଦେଖୁନ୍, ଇ ଡିଜାଇନଟା ଅଧା ଦିଆ ହେଇଛେ, ତ ଆମେ ଏଥିରେ କପଡ଼ାକେ ଜଏଣ୍ଟ କର୍ମା, ନାଇଁ ତ ଡିଜାଇନଟା ହାତରେ ଟେଢ଼ା କରି ପଡ଼ିଯିବା। ତ ଆମେ କପଡ଼ା ଇନୁ ଜଏଣ୍ଟ କର୍ମା, ଚାଲୁନ୍ ଦେଖମା। ତ କପଡ଼ାକେ ଏନ୍ତା କାଟିଦେବେ, ତାପରେ ଏଥିରେ ଆମେ ଜଏଣ୍ଟ କର୍ମା। ଦେଖୁନ୍, ତ କପଡ଼ାକେ ଏନ୍ତା କରି ଉପରେ ରଖିଦେବେ ଓ ତା ଉପରେ ସିଲେଇଟେ ଏନ୍ତା କରି ଦେଇଦେବେ। ଦେଖୁନ୍, ଏଇଟା ସିଲେଇ ହେଇଗଲା। ତାର ଉପରେ ଫେର୍ ଗୁଟେ ଏନ୍ତା ସିଲେଇ ଦେଇଦେବେ। ଦେଖୁନ୍, ତାପରେ ଏନ୍ତା ସମାନ କରି ରଖିଦେବେ ଆଉ ମଝି ଟିକେ କଟ୍ କରିଦେବେ। ତାପରେ ଆମେ ହାତକେ ତା ଉପରେ ଥୁଇଦେମା ଓ ତାପରେ ସିଲେଇ କର୍ମା ଆମେ। ତ ଚାଲୁନ୍ ଦେଖୁନ୍, କେନ୍ତା କରି ସିଲେଇ କରବେ। ସିଲେଇ ସାରିଲା ପରେ ଆମେ ଅଧିକା କପଡ଼ାକେ କାଟିଦେମା ସାଇଜ୍ କରି। ତାପରେ ଆମେ ଏନ୍ତା କରି ଟିକେ ପ୍ରେସ୍ ଦେଇଦେମା ନଖରେ। ତାପରେ ମୁଡ଼ି କରି ଆମେ ଫିର୍ ଧରି ତା ଉପରେ ସିଲେଇ ଦେଇଦେମା। ଦେଖୁନ୍, ଏନ୍ତା କରି ସିଲେଇ ଦେଇଦେବେ। ତାର୍ ଉପରେ ଫିର୍ ଚାରିଆଡ଼େ ସିଲେଇ ଦେଇଦେବେ। ଏନ୍ତା କରି ଚାରିଆଡ଼େ ସିଲେଇ ଦେଇଦେବେ। ତାପରେ ଅଧିକା କପଡ଼ା ମାନକୁ ଆମେ ଏନ୍ତା କରି କାଟିଦେମା। ଦେଖୁନ୍, ହେଲା, ହାତର ସିଲେଇ ହେଇଗଲା। ତାପରେ ଆମେ ଆର ହାତକେ ବି ଏନ୍ତା କରି ସିଲେଇ କରିଦେମା। ତ ଦେଖୁନ୍, ଇଟା ଦୁଇ ହାତ ରେଡ଼ି ହେଇଗଲା। ତାପରେ ଆମେ ହାତକେ ବଡ଼ିରେ ଜଏଣ୍ଟ କର୍ମା। ହାତକେ ଏନ୍ତା କରି ସାଇଜ୍ କରି ରଖିଦେବେ। ଦେଖୁନ୍, କୁଟକାକେ କୁଟକା ମିଲେଇ କରି ତାର୍ ଉପରେ ଆମେ ସିଲେଇ ଦେମା। ତ ଏନ୍ତା କରି ସିଲେଇ ଦେବେ। ସିଲେଇ ସାରିଲା ପରେ ତାପରେ ଆମେ ବଡ଼ିର ଫିଟିଂ କର୍ମା। ତ ଅଣ୍ଟା ହଉଛେ 28 ଇଞ୍ଚ, ତ ଆମେ ଚାର୍ ଭାଗ କଲେ 7 ଇଞ୍ଚ ହଉଛେ, ତ 7 ଇଞ୍ଚରେ ଚିହ୍ନାଟେ ଦେଇଦେମା ଆମେ। ଦେଖୁନ୍, ଏନ୍ତା କରି ଚିହ୍ନା ଦେଇଦେବେ। ତାପରେ ଦୁଇ ସାଇଡ଼୍କେ ଏନ୍ତା ମିଶେଇ କରି ରଖିନେବେ ଆଉ ସିଲାବେ। ତାପରେ ଚେଷ୍ଟର ଚିହ୍ନା ଦେଇଦେବେ। ଚେଷ୍ଟ ଅଛେ 36 ଇଞ୍ଚ, 9 ଇଞ୍ଚରେ ଗୁଟେ ଚିହ୍ନା ଦେଇଦେବେ ଆଉ ସିଲାବେ। ତାପରେ ମହୁରି ଅଛେ 5 ଇଞ୍ଚ, 5 ଇଞ୍ଚରେ ଚିହ୍ନା ଦେଇଦେବେ ଆଉ ନା ସିଲାବେ। ଟିକେ ଡବଲ୍ ସିଲେଇ କରିଦେବେ। ଦେଖୁନ୍, ଡବଲ୍ ସିଲେଇ କରିଦେବେ। ତାର୍ ସାଇଡ଼୍ରେ ଫିର୍ ଚାପି ସିଲେଇ ଦେଇଦେବେ। ଏଟା ହେଇଗଲା ବଡି ଫିଟିଂ। ତାପରେ ଆମେ ଅଲଗା କପଡ଼ାକେ କାଟିଦେମା। ଦେଖୁନ୍, ଅଲଗା କପଡ଼ା କାଟିଦେବେ। ତାପରେ ଆମେ ଅଣ୍ଡରଗ୍ରାଉଣ୍ଡ ସିଲେଇ ଦେଇଦେମା। ଇନୁ କପଡ଼ା ଉଲି ନାଇଁ ହୁଏ ବୋଲିକରି ଭିତର୍ ଆଡ଼କେ ମୁଡ଼ିଦେମା କପଡ଼ା ଆଉ ଇନୁ ସିଲେଇ ଦେଇଦେମା। ଦେଖୁନ୍, ଏନ୍ତା କରି ସିଲେଇ ଦେଇଦେବେ। ଦେଖୁନ୍, ଏଟା ହେଇଗଲା। ଦେଖୁନ୍, ଏନ୍ତା କରି ସିଲାବେ, କପଡ଼ା ଉଲି ନାଇଁ ହୁଏ। ଦେଖୁନ୍, ଆର ସାଇଡ଼୍ରଟା ବି ଆମେ ଏନ୍ତା କରି ସିଲାମା। ଚାଲୁନ୍ ଦେଖମା। ଇ ସାଇଡ଼୍ରେ ବି ଏନ୍ତା କରି ସିଲାବେ। ଦେଖୁନ୍, ଇନୁ ବି ଏନ୍ତା ଚିହ୍ନା ଦେଇଦେବେ, ତ 9 ଇଞ୍ଚରେ ଚିହ୍ନା ଦେଇଦେବେ ଆଉ ସିଲାବେ। ହାତ ମହୁରି 5 ଇଞ୍ଚରେ ଚିହ୍ନା ଦେଇଦେବେ ଆଉ ସିଲାବେ। ଦେଖୁନ୍। ଏଟା ସିଲେଇ ହେଇ ସାରିଲା ପରେ ଆମେ ତ ବି ଅତକା କପଡ଼ାକେ କାଟିଦେମା ଆଉ ଦୁଇ ସାଇଡ଼୍କେ ମୁଡ଼ି କରି ସିଲେଇ ଦେମା। ଏଟା ସିଲେଇ ହେଇଗଲା। ଦେଖୁନ୍, ସିଲେଇ ହେଇଗଲା। ତାପରେ ଆମେ ଏଥିରେ ଗଲାପଟି ଲଗାମା। ଗଲାପଟି ସିଲାବା ଲାଗି ପହେଲା କପଡ଼ାକେ ଆମେ ଏନ୍ତା ରଖିଦେମା ଆଉ ଏନ୍ତା ଟେଢ଼ା କରି କାଟ୍ମା। ଦେଖୁନ୍, ଏନ୍ତା ଟେଢ଼ା ଟେଢ଼ା କରି କାଟ୍ମା, ଏଟାକେ ଉର ବି କହେସନ୍। କପଡ଼ାକେ ଆମେ ଟେଢ଼ା ଟେଢ଼ା କରି କାଟ୍ମା। ଦେଖୁନ୍, ଏନ୍ତା କାଟି ସାରିଲା ପରେ ଆମେ ଏଟାକେ ଫିର୍ ମିଶେଇ କରି ଜଏଣ୍ଟ କରିଦେମା ସବୁକେ। ଦେଖୁନ୍, କେନ୍ତା କରି ଜଏଣ୍ଟ କରୁଛେଁ। ଦେଖୁନ୍, ଏନ୍ତା କରି ଜଏଣ୍ଟ କରିବି। ଦେଖୁନ୍, ଏନ୍ତା କରି ଜଏଣ୍ଟ କରି ସାରିଲା ପରେ ଆମେ ତାପରେ ବ୍ଲାଉଜରେ ଲଗାମା, ଗଲାପଟ୍ଟି ଦେମା। ଦେଖୁନ୍, ଏନ୍ତା କରି ବ୍ଲାଉଜ ଉପରେ ଥୁଇଦେବେ ଆଉ ଏନ୍ତା ସିଲେଇଟେ ଦେଇଦେବେ ଉପରେ। ଦେଖୁନ୍, ଏନ୍ତା କରି ଉପରେ ସିଲେଇଟେ ଦେଇଦେବେ। ଦେଖୁନ୍, ଏନ୍ତା କରି ସିଲେଇ ସାରିଲା ପରେ ତାପରେ ଆମେ ଏଇଟା ଚାପି ମୁଡ଼ି ଦେମା, ତାର୍ ଉପରେ ଫେର୍ ଗୁଟେ ସିଲେଇ ଦେଇଦେମା। ଦେଖୁନ୍, ମୁଡ଼ି କରି ତାର୍ ଉପରେ ପୁରା ସିଲେଇ ଗୁଟେ ଦେଇଦେବେ। ଏଇଟା ସିଲେଇ ହେଇଗଲା। ତାପରେ ଆମେ ଯେତେ କପଡ଼ା ବାହାରିଥିବା ସବୁକେ କାଟିଦେମା। ଦେଖୁନ୍, କାଟିଦେବେ। କାଟି ସାରିଲା ପରେ ଆମେ ଫିର୍ ଚାପି ମୁଡ଼ି କରି ସିଲେଇ ଦେମା। ଦେଖୁନ୍, ଏନ୍ତା କରି ତାର୍ ଉପରେ ଉପରେ ସିଲେଇ ଦେଇଦେବେ। ଦେଖୁନ୍ ଇଟା, ଦେଖୁନ୍ ଇଟା ବ୍ଲାଉଜ୍ ରେଡି ହେଇଗଲା। ଦେଖୁନ୍, ବ୍ଲାଉଜଟା କେନ୍ତା ହେଇଛେ କମେଣ୍ଟ କରି କହେବେ। ଭିଡିଓଟାକେ ପୁରା ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ରହିଲି, ଜୟ ଜଗନ୍ନାଥ।